ହସ୍ପିଟାଲ ରହି ରହି ମକେ ବି ଜର୍ ଆନବା ବୋଲକୁ ମୁଇଁ ବି ଭାବିନି ଥାଇ। ହେ ଗାଇସ୍, ମୁଇଁ ଆପଣଙ୍କ ପିଆରା ଫରଜନା ବ୍ଲଗର। ଆଶା କରୁଥିମି ଆପଣ ବହୁତ ଖୁସି ଥିବେ। ମୁଇଁ ବି ଭଲରେ ଅଛେ, ଖାଲି ଟିକେ ଜର୍ ଆନୁଛେ ମକେ। ଜର୍ ସାଙ୍ଗେ ସର୍ଦି ବି ଟିକେ ଟିକେ ହଉଛେ, ତ ସେଥିର୍ ଲାଗି ହସ୍ପିଟାଲ ବାହାରେ ଗରମ ପାନି ମିଲସି, ତ ସେଥିର୍ ଲାଗି ଗରମ ପାନି ଛିନି ଆଇଛେ। ଆରୁ ଆଜି କଟକର ବର୍ଷା ପୁରା ଖତରନାକ ହେଇଛେ, ପୁରା ରାସ୍ତା ପୁରା ପାନି ପାନି ପୁରା ଜମା ହେଇଯାଇଛେ, ଦେଖି ପାରୁଥିବ। ତାପରେ ସକାଲେ ହସ୍ପିଟାଲର ଟିଫିନ ଆର୍ ବାହାରୁ ଟିଫିନ କିଛି ଆନିଥିସୁଁ, ସବୁ ଲୋକ୍ ମିଶି ଫିରି କରି ଖାଇସୁଁ। କାଲି ଆମେ ପୁରୀକେ ଗଲୁ କିନି, ପୁରା ସ୍କୁଟି ନେ ହାୱା ଧୁକା କଲା, ପାନି ବି ଟିକେ ଟିକେ ପଡୁଥିଲା କିନି, ତ ବର୍ଷା ମାଟ୍ ଟିକେ ଖାଇଲା କେ ଟିକେ ମକେ ସର୍ଦି ଆର୍ ଟିକେ ଜର୍ ଜର୍ ବାଗି ଆନଲା ବାଗି ଲାଗୁଛେ। ତ ସେଥିର୍ ଲାଗି ଇଟା ଏସସିବି ମେଡିକାଲ କେ ଆଇଛେ। ଆଚାର୍ଯ୍ୟ ହରିହର ହସ୍ପିଟାଲ ଆର୍ ଏସସିବି ହସ୍ପିଟାଲ ପୁରା ପାଖେ ପାଖେ ନେ, ପୁରା ମିଶିଛେ ନେ। ତ ମୁଇଁ ଇ ପାଖେ ଓପିଡି ଟିକେଟ କାଟଲି ଆର୍ ଦେଖାଲି। ତାପରେ ସିବିସି, ମ୍ୟାଲେରିଆ ଆର୍ ଡେଙ୍ଗୁ ଚେକ୍ କରବାର ଲାଇନ ଲାଗିଛେ ଇଟା ବର୍ତ୍ତମାନ ମୁଇଁ। ତାପରେ ଟେଷ୍ଟ କରି ହେଇ ସାରଲା ପରେ ଇଟା ନିରାମୟ ନେ ଔଷଧ ନେବାର ଲାଗି ମୁଇଁ ଲାଇନ ଲାଗିଛେ। ଔଷଧ ନେଇ ସାରଲା ପରେ ମକେ ଖାଇବାର ଲାଗି ମନ ଲାଗ୍ସି, ଟୁଣ ମୁଣ ଟିକେ ସ୍ୱାଦ ନି ଲାଗୁଥାଏ, ସେ ଲାଗି କୁରକୁରି ଆର୍ ଚନା କିଣିସି। ତାପରେ 4 ବଜେ ସେଠି ମୁଇଁ ଲାଇନ ଲଗେଇଛେ ରିପୋର୍ଟ ନେବାର ଲାଗି। ଲାଇନ ଲାଗି ଲାଗି କେନ୍ତା ଲାଗଲା, ହେତେ ଲାଗି ଟିକେ ବସେଇ ଦେଇଛେ ଇ ପାଖେ ମୁଇଁ। ସବୁ ରିପୋର୍ଟ 4 ବଜେ ସେଠି ପାଇ ସାରଲା ପରେ 4:30 ଆଡ଼କେ ଇଟା ଦେଖେଇ ଆଇଛେ। କିଛି ନାଇଁ ହେବା ବାବୁ, ଠିକ୍ ଅଛ ନେ, ମେଡିସିନ ଖଅ, ଠିକ୍ ହେଇଯିବ ନା ବୋଲି କହେସନ୍ ଡକ୍ଟର। ଆନ୍ ଭେନିର୍ ଅପରେସନ ଡେଟ୍ ତ ଫିକ୍ସ ନାଇଁ ହେବା ତା, ହେତେ ଲାଗି ମୁଇଁ ଘରକେ ଟିକେ ଯାଇସି ଆର୍ ପଛେ ଅପରେସନ ହେଲା ବେଲେ ଆର୍ ଥରେ ପଲେଇ ଆସମି ବୋଲି ଭାବସି ମୁଇଁ। କାଏଁ ଯେ କି ମୁଡ଼େ ଗୋଟେ ଟେନସନ ଅଛେ ଯେ ଭବାନୀପାଟଣା ରୁମ୍ ଗୋଟେ ନୁରବା ଅଛେ, ରୁମ୍ ଏବେ ତକ୍ ବି ନାଇଁ ମିଲବା କିନି, ହେତେ ଲାଗି। ଆର୍ ଇଆଡ଼େ କଲେଜ ବାଲେ 10 ଘାକେ ଫୋନ କରୁଛନ୍, କୋର୍ସ ଫିସ୍ ବାନ୍ଧି ଆସ ବୋଲି କରି। ସ୍କଲାରସିପ ପଡଲା କି ନାଇଁ ଆର୍ ପୁରା 10 ଘାକେ ମାଗୁଛନ୍ ପଇସା। ହଁ, ରିଚାର୍ଜ ସରଲେ କମ୍ପାନୀ ବାଲେ ହେତକି ଥର ନାଇଁ ଫୋନ କରୁନ୍, ଯେତେ ଥର ଫୋନ କଲେ ନି ଯେ ମକେ। ତ କଟକରୁ ଆମ ବସ୍ ଧରସି ଆର୍ ପଲେଇ ଆଇସି ରେଲୱେ ଷ୍ଟେସନ କେ। ରେଲୱେ ଷ୍ଟେସନ ନେ ପାନି ଗୋଟେ ବୋତଲ ଘିନସି 1 ଲିଟର ଯେ ପୁରା 20 ଟଙ୍କା ନେସନ୍। ତାପରେ ORS ଦେଖସି 14 ଟଙ୍କା ଲେଖା ହେଇଥିସି। ତାପରେ ଦୁକାନ କେ ଯାଇକରି ପଚରାଲା କେ କାଁ ବୋଲୁଛେ ଦୁକାନ ବାଲା, "बोतल में जितना पैसा लिखा हुआ है, इतना पैसा दो, हमारे पास एक्सचेंज करने के लिए चिल्लर पैसा नहीं है।" ଏନ୍ତା ବୋଲି କହୁଥିସନ୍। ଆର୍ 5 ଟଙ୍କିଆ ଜିନିଷ, 10 ଟଙ୍କିଆ ଜିନିଷ ଏଖାନ ନାଇଁ ତାକର ଦୁକାନ ନେ, ଜାନସ କି ନି? ପୁରା ସବୁ 20, 30 ରୁ ଆରମ୍ଭ। ଛାଡ଼, ଚକୋଲେଟ ଡବା ବି ନାଇଁ ନ ଇ ଦୁକାନେ, ଜାନସ କି ନି? ଚିଲର ପଇସା ଦି ହେସି ବୋଲି କରି ନାଇଁ ରଖବା କି କେନ୍ତା ଯେ ବୁଆ। ଆର୍ ମୋର୍ ଆଖି ସାମନେ କେତେ ଲୋକ୍ ପୁରା ପାନି ବୋତଲ ଘିନି ଘିନି ନେଲେ ନେ। ଆର୍ ସବୁ ଲୋକ୍ 14 ଟଙ୍କା ନାଇଁ ଦେବା, ସବୁ ଲୋକ୍ 20-20 ଟଙ୍କା ଦେଇକରି ନଉଛନ୍। ଆର୍ ହେତ୍କି ଲୋକର୍ 6-6 ଟଙ୍କା କେତେ ଲାଭ ନାଇଁ କରୁଥିବେ ଦୁକାନ ବାଲି। ତେବେଲେ ଦୁକାନ ବାଲାକେ ଆର୍ 6 ଟଙ୍କା ମାଗିଲି କିନି, ସେ ଭିନେ ଆର୍ 14 ଟଙ୍କା କିନି ଏଡ୍ କରି କରି ଆର୍ ଗୋଟେ ଜିନିଷ ଦଉଥିଲା ମକେ। ମକେ ଦରକାର ନାଇଁ ନା ସେ ଜିନିଷ, ମକେ ତ ମୋର୍ 6 ଟଙ୍କା ଦରକାର। ହେନ୍ତି ବୋଲି କହେଲା କେ ମୋର୍ 100 ଟଙ୍କା ମକେ ଫିରେଇ ଦେସନ୍ ଆର୍ "ଅନଲାଇନ कर दो भैया" ଏନ୍ତା ବୋଲି କହେସନ୍ ମକେ। ତ ଆଜି ଲାଗି ଏତ୍କି ଏକା, ଟାଟା, ବାଏ ବାଏ।